ବନା ହେଇଛେ, 1100 ଟଙ୍କାରେ। କେନ୍ତା ଲାଗଲା ଇ ଆପଣମାନେ କହେବେ, ଯେନ୍ଟା ବି ଯାହାକେ ଦରକାର ଅର୍ଡର କରବେ। ଏଇଟା ବି 42 ଏ। ସବୁ ଗୋଟେ ଡିମାଣ୍ଡ ଥିଲା ଆମର ସୁଟ୍ ପିସ୍ ମାନଙ୍କର। ଏଇଟା ସୁଟ୍ ପିସ୍ ମାନେ ଦେଖୁନ୍, ଏ ଦେଖୁନ୍, 2700 ଟଙ୍କା ଆସବା, ବହୁତ ବଢ଼ିଆ ଲାଗବା ଏଇଟା ଏକଦମ। ଏଇଟା କଲେକ୍ସନ ମାନେ ଦେଖୁନ୍, 1700 ଟଙ୍କାରେ ଆସବା, ସିଙ୍ଗଲ ସାଇଡ୍ ପାଟ ରହବା, ପଛା ସାଇଡ୍ ପ୍ଲେନ୍ ରହବା, 1700 ଟଙ୍କାରେ ଆସବା। ପାଟର ବି ବହୁତ। ଆକାଶ ମେହେର ହ୍ୟାଣ୍ଡଲୁମ୍ କେ ଆପଣମାନଙ୍କୁ ବହୁତ ବହୁତ ସ୍ୱାଗତ। ଆଜି ଆମେ କିଛି ଘେର୍ ବାଲା କଲେକ୍ସନ ଦେଖମା, ନୂଆ ନୂଆ ଡିଜାଇନରେ ଆମେ ବନେଇଛୁଁ। ବଢ଼ିଆ ବଢ଼ିଆ କଲେକ୍ସନ ଏଟା ଦେଖୁନ୍, ଆପଣମାନଙ୍କୁ ଯଦି ପସନ୍ଦ ଲାଗବା ବେଲେ ଅର୍ଡର କରବେ, ନାଇଁ ପସନ୍ଦ ଲାଗବା ବେଲେ ଅଲଗା କିଛି ଡିଜାଇନ ବତାବେ ଯେ ସେ ହିସାବେ ଆମେ ବନାମୁ। ଏଟା ଗୋଟେ ଦେଖୁନ୍, 850 ଟଙ୍କାରେ ଆସବା, 850 ହେବା, 44 ସାଇଜରେ ଆସବା। ଲେଜରେ ବ୍ଲୁ କଲର ଆସବା, 42 ସାଇଜରେ, ଏଟା ବି 850 ଟଙ୍କା ରେଟ୍ ଆସବା। ଏଟା ଗୋଟେ ଦେଖୁନ୍, ଏଟା ବି ଗୋଟେ ନୂଆ ଡିଜାଇନ ହେ। ଏଥିର ରେଟ୍ ବି 800 ଟଙ୍କା ଏଥିର ପ୍ରାଇସ୍ ଆସବା। ଆର ଥର ଆସିଥିଲା ଏଇଟା। ଏ ଦେଖୁନ୍, ଏଟା ବି ବହୁତ ବଢ଼ିଆ ଡିଜାଇନଟେ, ବୁଟି କପଡ଼ା ଉପରେ। ଏଟା ଏଥିର ବ୍ଲୁ କଲର, ଏଥିର ଏଟା 40 ସାଇଜ ହେ। ଏଟା ଗୋଟେ ଦେଖୁନ୍, ଏଟା ବି ନୂଆ ଡିଜାଇନଟେ ବନା ହେଇଛେ, 1100 ଟଙ୍କା ରେଟ୍ ଆସବା ଏଥିର। ବହୁତ ବଢ଼ିଆ ଡିଜାଇନଟେ, ଦୁହି ସାଇଡରେ ରହବା ଏଟା। ଏଟା ଛୁଆମାନଙ୍କର ଇ ଜିନ୍ସ ଟପ୍ ମାନେ, ସର୍ଟ ଗାଉନ୍ ମାନେ। ଏ ଦେଖୁନ୍, ଏଥିର ରେଟ୍ ଆସବା ଆପଣଙ୍କୁ 700 ଟଙ୍କା। ବହୁତ ବଢ଼ିଆ ଡିଜାଇନ ହେଇଛେ ଏଟା, ସବୁ ନୂଆ ବନା ହେଇଛେ ଏଟା। କେନ୍ତା ଲାଗଲା ଇ ଆପଣମାନେ କହେବେ, ଯେନ୍ଟା ବି ଯାହାକେ ଦରକାର ଅର୍ଡର କରବେ। ଏଥିର ସାଇଜ ମାନେ ହଉଛେ ଏଟା 42 ଏ। ଏଟା ଗୋଟେ ଦେଖୁନ୍, ଏଥିର ବି ସାଇଜ ହଉଛେ, ଏଟା ବି 42 ଏ। ସବୁ 700 ଟଙ୍କା ଲେଖା ଏଟା ମାନେ ପଡ଼ବା। ଏଥିର ଗ୍ରୀନ କଲର ବି ଅଛି ଏଟା। ବହୁତ ବଢ଼ିଆ ଡିଜାଇନ ଏଇଟା ବି। ମେରୁନ୍ କଲର ଗୋଟେ ଏଇଟା ଦେଖୁନ୍। ଏନ୍ତା ଆଉ ବି ବହୁତଟେ କଲର ଆସବା। ଏଇଟା ଗୋଟେ ରାନୀ କଲରରେ ଆଉ ବି ବହୁତଟେ କଲର ଆସବା। ଆପଣମାନେ ଆମକୁ କଲ୍ ମେସେଜ କରୁନ୍, ଆଉ ବି ବହୁତଟେ କଲର ଆସବା ଏଥିର୍। ତାପରେ ଏଇଟା କଟନ ପାଟରେ କିଛି କଲେକ୍ସନ ଦେଖୁନ୍, ୱାନ୍ ସାଇଡରେ 1150 ଟଙ୍କା ଆସବା। କଟନ ପାଟର ହବା ସାମ୍ନାଟା, ପଛାଟା ପ୍ଲେନ୍ ରହବା, ସାମ୍ନାଟା କଟନ ପାଟର ହବା। ବହୁତ ସାଇନିଂ କପଡ଼ାରେ ଏଇଟା। ଏ ଟାଇପରେ ବି ଏଇଟା ବହୁତଟେ କଲେକ୍ସନ ଆଇଛି। ଏଇଟା ଦେଖୁନ୍, ରାନୀ କଲର ଗୋଟେ ବହୁତ ବଢ଼ିଆ କଲେକ୍ସନ ଏଇଟା ବି। ପଛାର ପ୍ଲେନ୍ ରହବା, 1150 ଟଙ୍କା ରେଟ୍ ଆସବା। ସବୁ କଟନ ପାଟ ଏଇଟା ଦେଖୁନ୍। ଏଥିରେ ବି ବହୁତଟେ କଲର ଆସବା, ଆପଣମାନେ ଏଇଟା କରୁନ୍। ଏଇଟା ଗୋଟେ ଉତ୍କଳ ଲକ୍ଷ୍ମୀର ନୂଆ କଲର ଗୋଟେ ଆସିଛେ ଦେଖୁନ୍। ଏଥିର ରେଟ୍ ବି 1150 ଟଙ୍କା ଆସବା। ଏଇଟା ସୂତା କପଡ଼ାରେ, କଟନ କପଡ଼ା ଉପରେ ପାଟ ନୁହେଁସେ, ବାକି ନୂଆ କଲର ଆସିଛେ ଏଇଟା ମଲ୍ଟି କଲର ହିସାବେ। ତାପରେ ଏନ୍ତା ସୁଟ୍ ପିସ୍ ମାନେ ବି ଆପଣଙ୍କର ପସନ୍ଦର ଆନିଛୁଁ ଆମେ। ବହୁତଟେ ଡିମାଣ୍ଡ ଥିଲା ଆମର ସୁଟ୍ ପିସ୍ ମାନଙ୍କର। ଏଇଟା ସୁଟ୍ ପିସ୍ ମାନେ ଦେଖୁନ୍, ପୁରା ବଡି ୱାର୍କ ହେଇଛେ। ଆଉ ଏଇଟା ଦେଖୁନ୍, ଇତାର ପେଣ୍ଟ କପଡ଼ା, ଇତାର ଦୁପଟ୍ଟା, ସବୁଥିରେ କାମ ହେଇଛେ, ବହୁତ ବଢ଼ିଆ ଏଇଟା। ଏଇଟା ଗୋଟେ ଗୋଟେ 1500 ଟଙ୍କା ଲେଖା ଆସବା, କେନ୍ଟା 1450, କେନ୍ଟା 1350, ସେନ୍ତି କରି କରି ଆସବା। ଏଇଟା ଦେଖୁନ୍, ପୁରା ଏନ୍ତା ୱାର୍କ ହେଇଛେ ପୁରା, ବହୁତ ବଢ଼ିଆ ଲାଗବା ଏଇ କଲେକ୍ସନ ମାନେ ବି। ଦେଖୁନ୍, ଏଥିର ବି ଦୁପଟ୍ଟା ଦେଖୁନ୍, ଦୁପଟ୍ଟା ମାନେ ବି ପୁରା ବଡି କାମ ହେଇଛେ ପୁରା, ବହୁତ ବଢ଼ିଆ ଲାଗବା ଏଇଟା ମାନେ। ଏଥିରେ ବି ବହୁତଟେ କଲର ଅଛେ, ଆଉ ବି ଘରକେ ଆସବେ ବେଲେ ଆପଣମାନେ ଭିଜିଟ କରିକିରି ବହୁତଟେ କଲେକ୍ସନ ଆମେ ଦେଖେଇ ପାରମୁ। ତାପରେ ଜେଣ୍ଟସ ମାନଙ୍କର ଜ୍ୟାକେଟ ମାନେ କିଛି ବନେଇଛୁଁ, ଦେଖୁନ୍, ଏଇଟା ଗୋଟେ ବହୁତ ବଢ଼ିଆ କଲେକ୍ସନଟେ। ଏ ଦେଖୁନ୍, 2700 ଟଙ୍କା ଆସବା, ବହୁତ ବଢ଼ିଆ ଲାଗବା ଏଇଟା ଏକଦମ। 2700 ଟଙ୍କାରେ ଆସବା ଏଇଟା। ଏଇଟା ଗୋଟେ ଆପଣଙ୍କର 1800ରେ ଆସବା। ସବୁଥିର ଅଲଗା ଅଲଗା ରେଟ୍ ଅଛି, ଡିଜାଇନ ଉପରେ ରେଟ୍ ବାହାରବା ସବୁ। ଏନ୍ତା ନା ଭାବୁନ୍ ଗୁଟେ ରେଟ୍ ରହବା। ଏଇଟା ଗୋଟେ ଦେଖୁନ୍, 1800 ଟଙ୍କା ଏଇଟା ବି ଆସବା। ଏଇଟା ବି ବହୁତ ବଢ଼ିଆ କଲେକ୍ସନଟେ। ଆଉ ବି ବହୁତଟେ ଜିନିଷ ପାଇବେ, ପାଟ ମାନେ ବି ପାଇବେ ଆମରନୁ। ପାଟ ମାନେ ବି କଲେକ୍ସନ ମାନେ ଦେଖୁନ୍, ନୂଆ ନୂଆ କଲେକ୍ସନ ମାନେ ଆଇଛି ପାଟର ବି। ପାଟର ବି ଏଇଟା କଲେକ୍ସନ ମାନେ ଦେଖୁନ୍, 1700 ଟଙ୍କାରେ ଆସବା। ସିଙ୍ଗଲ ସାଇଡ୍ ପାଟର ହବା, ପଛା ସାଇଡ୍ ପ୍ଲେନ୍ ରହବା, 1700 ଟଙ୍କାରେ ଆସବା। ପାଟର ବି ବହୁତ କଲେକ୍ସନ ପୁରା ଏକଦମ ଅଛି, ଯାନା ଖୋଜିବେ ଆପଣ। ଏଇଟା ଗୋଟେ ନବବଠିର ଆସିଛେ ଦେଖୁନ୍, 38 ସାଇଜରେ ଆସବା ଏଇଟା। ଏଇଟା ବି 1700 ଟଙ୍କା ରେଟ୍ ରହବା। ତାପରେ ସିଙ୍ଗଲ ସାଇଡ୍, ବୋଥ୍ ସାଇଡ୍ ତ ସବୁ ଦେଖାସନ୍ ମ୍ୟାଡ଼ାମ୍, ବହୁତ ବଢ଼ିଆ ବଢ଼ିଆ କଲେକ୍ସନ ମାନେ ପାଇବେ ଆପଣ। ତାପରେ ଘେର୍ ବାଲା କିଛି କଲେକ୍ସନ୍ ଦେଖାମା, ନୂଆ ଆସିଛେ। ଏଟା 44 ସାଇଜରେ ଦେଖୁନ୍। ଘେର୍ ବାଲା କଲେକ୍ସନ୍ 44 ସାଇଜରେ 900 ଟଙ୍କା ରେଟ୍ ଆସବା। ଶିପିଂ ଫ୍ରି ଅଛେ, ରଜ ସହ ଶିପିଂ ଫ୍ରି ଅଛେ ଆମର। ଜଲଦି ଜଲଦି ଆପଣ ବୁକିଂ କରୁନ୍। ଏଟା ଦେଖୁନ୍, 44 ସାଇଜରେ 900 ଟଙ୍କା ରେଟ୍ ଆସବୁ। 1050 ଟଙ୍କା ଆସବା। ପୁରା ବଡିରେ ୱାର୍କ କାମ ହେଇଛେ, ବୁଟି କାମ ହେଇଛେ। ଦୁଇ ସାଇଡରେ ରହବା ଏନ୍ତା କାମ। ଏଟା 1050 ଟଙ୍କା ଆସବା। 44 ସାଇଜରେ ଏଟା ସବୁ ଦେଖା ହଉଛେ, ଘେର୍ ବାଲା କଲେକ୍ସନ୍। ପିଙ୍କ କଲରରେ ଗୁଟେ ଆସିଛେ, ପିଙ୍କ କଲର ବହୁତ ଡିମାଣ୍ଡ ଦେଖେ। ଦେଖୁନ୍। ଘରକେ ଭିଜିଟ କରୁନ୍, ବହୁତଟେ କଲେକ୍ସନ୍ ଦେଖାମା, ବହୁତଟେ କଲେକ୍ସନ୍ ଦେଖାମା, ବାକି ଆପଣମାନେ ଭିଜିଟ କରୁନ୍। ଆମର୍ ନୂଆ ଦୁକାନ ଓପନିଂ ହେବାର୍ ଲାଗି ଯାଉଛେ, ଆଉ କିଛି ଦିନ ଭିତରେ ଆମର୍ ନୂଆ ଦୁକାନ ଓପନିଂ ହେବା। ଏଟା ଗୋଟେ ଦେଖୁନ୍, ବରି ବାଲା କଲେକ୍ସନ୍। ଏଟା ବି ବହୁତ ଚାଲିଛେ ଏକଦମ। ବ୍ଲାକ୍ କଲରରେ ଅଛି, ପୁରା ବଡି ୱାର୍କ ହେଇକିରି ଅଛି। 44 ସାଇଜରେ 900 ଟଙ୍କା ରେଟ୍ ପଡ଼ବା ଏଥି। ଏଟା ବି 44 ସାଇଜରେ ଦେଖୁନ୍। ଏଟା ବି ବଡି ଦେଖୁନ୍, ଇତାର କେନ୍ତା କାମ ହେଇଛେ, ସବୁ ପୁରା ବୁଟି କାମରେ ହେଇଛେ, ପୁରା ବଡି ସାରା। ଦେଖୁନ୍। ଏଟା ଗୋଟେ ଦେଖୁନ୍, ପିଙ୍କରେ, ଏଟା ତ ଦେଖା ହେଇଛେ ଆପଣମାନଙ୍କୁ। ପିଙ୍କରେ ବହୁତ ଡିମାଣ୍ଡ ଅଛି, ଏଥିଲାଗି ବହୁତ ପିସ୍ ଅଛି ପିଙ୍କରେ। ଏବେ ଦେଖୁନ୍, ପର୍ପଲ କଲରରେ। କଣ ଅଛି? ଏଟା କଟ୍ ଅଛି, କଟ୍ ବାଲା ଡିଜାଇନ ଅଛି। କଟ୍ ବାଲା ବି ଡିଜାଇନ ବହୁତଟେ ବାହାରବା। ଆପଣମାନେ ଘରେ ଆସିଲେ ସବୁ ଦେଖିପାରବେ। ଭିଡିଓରେ ସବୁ ଜିନିଷ ଦେଖି ନାଇଁ ହେବା। ଏଟା ଗୋଟେ 44 ସାଇଜରେ ଦେଖୁନ୍। ଏଟା ଗୋଟେ ବଢିଆ ପିସ୍‌ଟେ ଆସ। ପୁରା ବଡି କାମ ହେଇଛେ ଦେଖୁନ୍। ବହୁତ ବଢିଆ କାମ ହେଇଛେ। ଦୁଇ ସାଇଡ୍ ରହବା, ବୋଥ୍ ସାଇଡରେ। ଏଟା 1050 ଟଙ୍କା ଆସବା। 42 ସାଇଜ ବି ଦେଖାବା ଦେ, 42 ସାଇଜରେ ଦେଖୁନ୍। ଘେର ବାଲା କଲେକ୍ସନ୍ ବହୁତଟେ ଆଇଛେ, ବହୁତଟେ ଆଇଛେ। ଆପଣ କଲ୍ ମେସେଜ କରୁନ୍, ଆମେ କରିପାରୁଁ। ଆଉ ଯେନ୍ଟା ବି ଆପଣଙ୍କୁ ବଖାନ ଲାଗୁଛେ, ସେଟା ବୁକିଂ କରୁନ୍। ଏଟା ଦେଖୁନ୍, ବୁଟି ବାଲାରେ ଆଇଛେ ଏଟା। ବ୍ଲାକ୍ କଲର୍ ଏଟା ବି ଦେଖୁନ୍, ସିର ବି କାମ ବଢିଆ ହେଇଛେ, ସାମନା ପଟ ପୁରା ସାଇନିଂ। ଦେଖୁନ୍। 42 ସାଇଜରେ ଏଇଟା ମାନେ, ଏଟା 42 ସାଇଜରେ ଏଇଟା ବି। ଘେର ବାଲା କଲେକ୍ସନ୍ ଆଏ ସବୁ, ବହୁତ ବଡ଼ ଘେର ରହବା, 2.5 ମିଟର ଘେର ରହବା ସବୁ, 2.5 ମିଟର ଘେର ପୁରା ରହବା। ଆଉ ବହୁତ ବଢିଆ ଲାଗବା, କପଡ଼ା ବି ପୁରା ସମ୍ବଲପୁରୀ କପଡ଼ା ଏ, ପୁରା ପିଓର କପଡ଼ା ଉପରେ ଏ। ହେନ୍ତା ନାଇଁ ଭାବୁନ୍ ଯେ ଆମେ କମ୍ ରେଟ୍‌କେ ଦଉଛୁ ମାନେ କି ଆପଣ ଶସ୍ତା କପଡ଼ା କିଛି ଦଉଛନ୍ ବୋଲିକିରି। କପଡ଼ା କ୍ୱାଲିଟି ବି ପୁରା ବହୁତ ବଢିଆ କ୍ୱାଲିଟି ଅଛି। ଆପଣମାନଙ୍କୁ ସେଠି ହୋଲସେଲ୍ ପ୍ରାଇସ୍‌କେ ହିଁ ରିଟେଲରେ ଦିଆ ହଉଛି। ଏଇଟା ଗୋଟେ ଦେଖୁନ୍, ବହୁତ ବଢିଆ କଲେକ୍ସନଟେ ମେରୁନ୍ କଲର୍ ଉପରେ। ଆଉ ସବୁ ହୋଲସେଲ୍ ପ୍ରାଇସ୍‌କେ ଦିଆ ହଉଛି। ହୋଲସେଲ୍ ପ୍ରାଇସ୍‌କେ ଯେନ୍ଟା ମାନେ ଆମେ ଗଦା ଗଦା ମାଲ ଯେନ୍ ମାନେ ନଉଛନ୍ ଦୁକାନେ ବିକବାର୍ ଲାଗି, ସେମାନଙ୍କର ରେଟ୍‌ରେ ହିଁ ସବୁ ଦିଆ ହଉଛି। ଏଇଟା 900 ଟଙ୍କାରେ ଘେର ଦିଆ ହଉଛି। ଦେଖୁନ୍, ପ୍ଲସ୍ ଶିପିଂ ବି ଫ୍ରି ଅଛି। 42 ସାଇଜରେ ଏଟା, ଏଟା ବି 42 ସାଇଜରେ। ଦେଖୁନ୍, ତାର ବି ବଡି କାମ ବହୁତ ବଢିଆ ହେଇଛି, ଲାଇନିଂ କାମ ହେଇଛି, ବହୁତ ବଢିଆ ଡିଜାଇନ ଏଟା ବି। ପଛାଡ଼ ବି ଅଛି, ବୋଥ୍ ସାଇଡ୍ ଅଛି ଏକଦମ। 42 ସାଇଜରେ ବି ଏଟା ପିଙ୍କ କଲର୍ ଅଛି। ପିଙ୍କ କଲର୍ ଟିକେ ଆମର ବେଶୀ ଡିମାଣ୍ଡ ଅଛି, ସେଥିଲାଗି ଆମେ ପିଙ୍କ କଲର୍ ବହୁତଟେ ରଖିଛୁଁ। 42 ସାଇଜରେ ଏଇଟା, ସବୁ ସାଇଜରେ ଆସବା ପିଙ୍କ କଲର୍‌ଟା। ଏଇଟା ଦେଖୁନ୍, ମେହେନ୍ଦି କଲର୍‌ରେ, ଏଥିରେ ବି ବହୁତ ଡିମାଣ୍ଡ ଥିଲା ମେହେନ୍ଦି କଲର୍‌ଟା। ଏଇଟା ବି 900 ଟଙ୍କା ହିଁ ରେଟ୍ ପଡ଼ବା। ସବୁ କଲର୍‌ର ଦୁପଟ୍ଟା ମାନେ ଯେନ୍ଟା ବି ଆପଣ କଲର୍ ମ୍ୟାଚ୍ କରିପାରିବେ କେନ୍ସି ବି ଡ୍ରେସ୍‌ରେ, ସବୁ କଲର୍‌ର ଦୁପଟ୍ଟା ମାନେ ଆସବା। 400 ଟଙ୍କାନୁ ନେଇକିରି 400 ଟଙ୍କାରେ ଦୁପଟ୍ଟା ଦେଖୁନ୍। ଏଇଟା ମାନେ ବାନ୍ଧ ଡିଜାଇନ ରହବା, 400 ଟଙ୍କା ଲେଖା ପଡ଼ବା, ଯେନ୍ଟା ମାର୍କେଟରେ 500-600 ଟଙ୍କା ବିକୁଛନ୍। ଆମନୁ 400 ଟଙ୍କା ପାଇବେ, ଆଉ ସବୁ କଲର୍‌ର ପାଇବେ। ପୁରା ରେକ୍ ପୁରା ଭରି ପଡ଼ିଛେ ଏଇଟା। 250 ଟଙ୍କାରେ ବି ଏଇଟା ଦୁପଟ୍ଟା ଆସବା, 250 ଟଙ୍କାରେ ଦେଖୁନ୍। ଏଠି ସିଙ୍ଗଲ ବର୍ଡର ରହେବା, 250 ଟଙ୍କାରେ ଏଇଟା ଦୁପଟ୍ଟା ଆସବା। ହଁ, ପେଚୁଆ ଶାଢ଼ୀ ମାନେ ରହେବା। ଏଇଟା ଶାଢ଼ୀ ମାନେ ବି ଆମର୍ ନ୍ୟୁ ଦୁକାନ ଓପନିଂ କରବାର୍ ଲାଗି ଆମେ ଯାଉଛୁଁ। ଶାଢ଼ୀ ମାନେ ବି ଆମେ କିଛି ସାମ୍ପଲ୍ ଆନୁଛୁଁ। ଏଇଟା ଦେଖୁନ୍, ଶାଢ଼ୀ କେନ୍ତା ବଢିଆ କଲେକ୍ସନ୍ ଦେଖୁନ୍, ବହୁତ ବଢିଆ କଲେକ୍ସନ୍ ହେଇଛେ। ଶାଢ଼ୀ ସଡ଼ା ସବୁ ମିଲବା। ଆମର୍ ନ୍ୟୁ ଦୁକାନ ଓପନିଂ ହେବାର୍ ଲାଗି ଯାଉଛେ। ଡେଟ୍ ଆମେ ନାଇଁ ବତେଇ ପାରବାର୍। ଡେଟ୍ ବହୁତ ଜଲ୍ଦି ଜାନବେ ଆପଣ, ଆଉ ବହୁତ ଜଲ୍ଦି ଆମର ଦୁକାନଟା ରେଡି ହଉଛେ। ବହୁତଟେ ଡିମାଣ୍ଡ ଥିଲା, ସେଥିଲାଗି 48ରେ ଆମେ ବହୁତଟେ କଲେକ୍ସନ ଆନିଛୁଁ। ଦେଖୁନ୍, 48ରେ ସବୁ ଅଛେ। ଏଟା 50 ସାଇଜରେ ଅଛେ, 48 ଆଉ 50 ମିକ୍ସ କରି ବାହାରବା। ତ ଏଟା ଦେଖୁନ୍, 48ରେ ଏଇଟା ବି ଅଛି, ବୋଥ୍ ସାଇଡ୍ ଅଛି। ଏଥିର ବି ରେଟ୍ 900 ଟଙ୍କା ହିଁ ପଡ଼ବା। ଏନ୍ତା ନାଇଁ ଭାବୁନ୍ ଯେ 48 50 ହେ ମାନେ ବେଶୀ ରେଟ୍ ପଡ଼ବା। ଏଟା ଗୁଟେ ଦେଖୁନ୍, ବଢ଼ିଆ କଲେକ୍ସନଟେ ଏଟା ଆନିଛୁଁ। ଏଥିର ବି ନୂଆ ପ୍ୟାଟର୍ନଟେ ଏଟା। ଏଥିର ରେଟ୍ ଆସବା 1000 ଟଙ୍କା। ପୁରା ନୂଆ ବନା ହେଇଛେ ଏଇ ଘେର୍ କଲେକ୍ସନଟା ବି। ଏଟା ବହୁତ ବଢ଼ିଆ କଲେକ୍ସନଟେ। ଏଟା 1000 ଟଙ୍କା ରେଟ୍ ଆସବା, ବାକି ସବୁ 900 ଟଙ୍କା ହିଁ ଆସବା। ଏଟା ବି 900 ଟଙ୍କା ଆସବା। ଦେଖୁନ୍, ଏଟା ବି 48 ସାଇଜ୍ ଏ। 48 ସାଇଜରେ ବି ଆପଣମାନଙ୍କୁ 900 ଟଙ୍କାରେ ହିଁ ଦିଆହେଲା। ବଡ଼ ସାଇଜ୍ ମାନେ କିଛି ଅବତା ରେଟ୍ରେ ଦିଆ ନା ହୁଏ। ଏଟା ବି ଦେଖୁନ୍, 50 ସାଇଜରେ ଏଇଟା ଅଛେ। 50 ସାଇଜରେ ଅଛେ, ବୋଥ୍ ସାଇଡ୍ ଅଛେ। ବହୁତ ବଢ଼ିଆ କଲେକ୍ସନ୍ ଲାଗ୍ବା ଆଉ ପୁରା 2.5 ମିଟର ଘେରି ରହବା। ଏଟା ଗୋଟେ ଦେଖୁନ୍, ଏଟା ବି 48 ସାଇଜରେ। ବହୁତ ବଢ଼ିଆ କଲେକ୍ସନରେ ରହବା। ଏଟା ସାଇନିଂ କଲର୍ ପୁରା ଏକଦମ ରହବା। ଏଥିର୍ ବି ଏଇଟା ଗୁଟିଏ କଲର୍ ଏ। ଏ ରେଡ୍ କଲର୍ ଉପରେ ଦେଖୁନ୍, ବୁଟି ଡିଜାଇନ ଅଛେ। ଦେଖୁନ୍, ବହୁତ ବଢ଼ିଆ କଲେକ୍ସନଟେ ଏଇଟା ବି। ଏଟା ବି ରେଡ୍ କଲର୍‌ରେ ରହବା, ଏଥିର୍ ସାମ୍ନା ଡିଜାଇନଟା ଚେଞ୍ଜ ରହବା। ଏଇଟା ବୁଟି ନାଇଁ, ଲାଇନିଂ କପଡ଼ା ଉପରେ ରହବା। ଆପଣମାନେ ନାଇଁ ଭାବୁନ୍ ଯେ ଆମେ ଶସ୍ତା ଦଉଛୁ ମାନେ କିଛି କ୍ୱାଲିଟି ଆମର ଖରାପ ଥିବା, ପୁରା ବେଷ୍ଟ ଟୁ ବେଷ୍ଟ କ୍ୱାଲିଟି ହିଁ ପାଇବେ। ଆଉ ପୁରା ହୋଲସେଲ ରେଟ୍‌କେ ହିଁ ଆପଣମାନଙ୍କୁ ଦିଆ ହଉଛେ, ସେଥିର୍ ଲାଗି ରେଟ୍ ଶସ୍ତା ହେ। ବହୁତ ଲୋକ କହୁଛନ୍ ଯେ ଆମକୁ ଶସ୍ତାରେ ଦଉଛ, କିଛି କପଡ଼ା ଖରାପ ନାଇଁ ରହେ ତ, ଏଇଟା ନାଇଁ ରହେ ତ, ଏନ୍ତା କିଛି ବି ନୁହେଁ, ସେ ପୁରା ହୋଲସେଲ ରେଟ୍‌କେ ହିଁ ଦିଆ ହେଇଛି। ଆଉ ଯେନ୍ଟା ବି ଆମେ ରେଟ୍ ଦଉଛୁଁ, ଏ ରେଟ୍‌ରେ ନେଇକିରି ଲୋକ୍ ବିକୁଛନ୍ ବାହାରେ ଏବେ। ଦେଖୁନ୍, ଏଇଟା ବି ବହୁତ ବଢ଼ିଆ କଲେକ୍ସନଟେ। ପୁରା ହୋଲସେଲ ରେଟ୍ ହିଁ ରିଟେଲରେ ଦିଆ ହଉଛି। ବଢ଼ିଆ। ଏ ଦେଖୁନ୍, 48 ସାଇଜରେ ଏଇଟା ବି ବହୁତ ବଢ଼ିଆ କଲେକ୍ସନଟେ। ଏ ଦେଖୁନ୍, ବୁଟି କପଡ଼ା ଉପରେ ପିଙ୍କ କଲର୍‌ରେ, ଏଇଟା ବି 48 ସାଇଜରେ। ଏଇ ରେଟ୍ 900 ଟଙ୍କା ହିଁ ସବୁଥିରେ ଆସବା। ମେହେନ୍ଦି କଲର୍‌ରେ ସାଇନିଂ କଲର୍ ରହବା ପୁରା ଏକଦମ, ବହୁତ ସାଇନିଂ ଆସି କଲର୍‌ଟା। ଦେଖୁନ୍, ଏଇଟା ବି 900 ଟଙ୍କା ହିଁ ରେଟ୍ ଆସବା। ତାପରେ ଏଇ ଡିଜାଇନ ତ ଆମର ଦେଖିଛନ୍, ଏଇଟା ବହୁତ ଚଲୁଛେ ଆମର। ଏଥିର୍ ବହୁତ ପିସ୍ ଆମେ ସେଲ୍ କଲୁନ। ଏଥିର୍ 40 ସାଇଜ୍ ରହବା, ସବୁ ସାଇଜରେ ଆଭେଲେବଲ୍ ରହବା। ଏଇଟା 500 ଟଙ୍କା ଖାଲି ରେଟ୍। ଡିଜାଇନ ତ ଦେଖିଛନ୍ ଆପଣ। ଏ ବାଖବଲେ ଆମର ଯଦି ଆପଣଙ୍କୁ ଭଲ୍ ଲାଗଲା ବେଲେ କଲ୍‌ରେ କି ମେସେଜରେ ଆମକୁ ଜଲ୍ଦି ବୁକିଂ କରୁନ୍, ଜଲ୍ଦି ବୁକିଂ କରୁନ୍। ଆଉ ଯେନ୍ ମାନଙ୍କୁ ଭଲ୍ ଲାଗଲା ଆମର ଚ୍ୟାନେଲକେ ସବସ୍କ୍ରାଇବ, ଲାଇକ୍, କରବା।